ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଆମର ଗୁଲାପ ଗଛର ଯତ୍ନ ଏହେଦେ ଆମେ କେନ୍ତା କରି ନେଲେ ପୁରା ଶୀତ ଦିନ ଯାକ ବହୁତଟେ ଫୁଲ ଆସବା ଆଉ ଫୁଲ ସବୁ ବହୁତ ବଡ ବଡ ସାଇଜରେ ଫୁଟବା, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଗୁଲାପ ଫୁଲଟା ଦେଖବାକେ ଯେତେ ସୁନ୍ଦର ଲାଗ୍ସି, ଦେଶୀ ଗୁଲାପର ବାସ୍ନା ବି ସେତେ ବଢିଆ ଲାଗ୍ସି। ସେଥିର୍ ଲାଗି ଏକା ସମସ୍ତଙ୍କୁ ଗୁଲାପ ଗଛ ନିଜର ବଗିଚାରେ ଲଗାବାକେ ବହୁତ ବଢିଆ ଲାଗ୍ସି। ଯାର ଜାଗା ନାଇଁ ଥାଏ, ଗୁଟେ ଗମଲାରେ ହେଲେ ଗୁଟେ ଗଛ ଲଗାବାକେ ଭଲ ପାଇସନ୍। ଆଉ ଯାର ବେଶୀ ଜାଗା ଅଛେ ତ ସବୁ କଲରର ଗୁଲାପର କଲେକ୍ସନ ଗୁଟେ ଗୁଟେ ରଖବାକେ ଭଲ ଲାଗ୍ସି ଏକା। ହାଇବ୍ରିଡର ତ ବହୁତ କଲରର ଆଉ ବହୁତ ଭେରାଇଟିର ଗୁଲାପ ମିଲସି, ବାକି ଆମର ଦେଶୀ ରେ ଲାଲର ଆଉ ହ୍ୱାଇଟର ବହୁତ ବଢିଆ ଆଏସି। ଆଉ ଯେନ୍ ମାନଙ୍କର ଘରେ ପିଙ୍କ କଲରର ଗୁଲାପ ଅଛେ, ସେଟା ବହୁତ ଝଙ୍କାଳିଆ ହେଇକରି ବହୁତ ବଡ ଗଛ ହେଇସି, ଯେନ୍ଟା ଗମଲାରେ ସହଜେ ଲଗାଲେ ଭଲସେ ଫୁଲ ନାଇଁ ଫୁଟେ, ଯେଟା ଯଦି ମାଟିରେ ଲଗାଲେ ବହୁତଟେ ଫୁଲ ଆଇସି, ପୁରା ଶହ ଶହ ଫୁଲ ବି ସେଥିରେ ଆସି ପାରସି। ତ ଆମର ଘରେ ଯେନ୍ ପ୍ରକାରର ଗୁଲାପ ଗଛ ଅଛେ, ଆମେ ଯଦି ଏଇ ଶୀତ ଦିନେ ଟିକେ ଭଲସେ କେୟାର ନେମା ବଏଲେ ପୁରା ବହୁତ ଦିନ ତକ୍, ଫେବୃଆରୀ ମାର୍ଚ୍ଚ ତକ୍ ପୁରା ବହୁତ ବଡ ବଡ ସାଇଜର ଫୁଲ ଆମର ଗୁଲାପ ଗଛେ ଆସି ପାରବା। ତ ସେଥିର୍ ଲାଗି ବୋଲି ଆମକୁ କିଛି ଯତ୍ନ ନେବାକେ ପଡବା, କେତେଟା ଟିପ୍ସ ଯେନ୍ଟା କି ଆମେ ଫଲୋ କର୍ମା ବଏଲେ ଗୁଲାପ ଗଛରେ ଆମେ ବହୁତ ବଡ ବଡ ସାଇଜର ଆଉ ବହୁତଟେ ଫୁଲ ପାଇ ପାରମା। ତ ଫାର୍ଷ୍ଟ ଟିପ୍ସଟା ହେଲା, ଆମର ଗୁଲାପ ଗଛରେ ଯେତେ ବି ଡାଳ ଅଛେ, ବେକାର ଡାଳ ମାନେ ସବୁ କାଢିଦେମା। ଏହେଦେ ପୁରା ହାର୍ଡ ପ୍ରୁନିଂ କରବାର ବହୁତ ବଢିଆ ଟାଇମ। ଆମେ ଯେତେ ବେଶୀ ଡାଳ କାଟି ପାରମା, ଆମର ଗଛରେ ସେତେ ବେଶୀ ନୂଆ ନୂଆ ପୁରା ଡାଳ ସେ ଜାଗାରୁ ବାହାରି ପାରବା। ତ ଆମେ ଯେତେ ପାରମା ସବୁ ପୁରୁଣା ଡାଳ ମାନଙ୍କୁ, ବେକାର ଡାଳ ମାନଙ୍କୁ, ଯେନ୍ ଡାଳରେ ଆର୍ ଫୁଲ ନାଇଁ ଫୁଟେ, ଆଉ ଯେନ୍ ଡାଳରେ ଫୁଲ ଫୁଟି ସାରିଲାନ, ସେ ଡାଳ ମାନେ କାଟିଦେମା। ସେ ଡାଳ ମାନେ ରହେବା ବଏଲେ ବେଶୀ ଭଲସେ ଗ୍ରୋଥ କରି ନାଇଁ ପାରେ। ଗୁଲାପ ଗଛର ଏଟା ବହୁତ ବଢିଆ ଟାଇମ, ଯେନ୍ଟା କି ତାର ଗଛ ଗ୍ରୋଥ କରି ପାରସି। ତ ଆମେ ଯେତେ କାଟିଦେଲେ ବି ଡରବାର ନାଇଁ ସେ, ଆମେ ଆମର ଗଛର ଏହେଦେ ହାର୍ଡ ପ୍ରୁନିଂ କରି ପାରମା। ଯଦି ସେନ୍ତା ଏଇ ଗଛ କାଟମା ବଏଲେ ଯାଇକରି ବହୁତଟେ ନୂଆ ଡାଳ ବାହାରବା, ଆଉ ନୂଆ ଡାଳରେ ହିଁ ଫେର ବେଶୀ ବେଶୀ ନୂଆ ଫୁଲ ଆସି ପାରବା। ସେକେଣ୍ଡରେ ହେଲା, ଆମେ ଯେନ୍ ଜାଗାରେ ବି କଟ୍ କରି ଦେଇଛୁଁ, ସେଠାରେ କିଛି ଫଙ୍ଗିସାଇଡ ପାଉଡର ଆମେ ଲଗେଇଦେମା। ଯଦି ଆମର ପାଖେ ଫଙ୍ଗିସାଇଡ ପାଉଡର ଅଛେ, ଯେନ୍ କମ୍ପାନୀର ବି ଫଙ୍ଗିସାଇଡ ପାଉଡର ଥିଲେ ଲଗେଇ ପାରମା। ଯଦି ନାଇଁ ନ ବଏଲେ ଏନ୍ତା ହଳଦୀ ଗୁଣ୍ଡକେ ଆମେ ଲଗେଇ ପାରମା। ହଳଦୀ ଗୁଣ୍ଡକେ ପାନିରେ ଗୋଳେଇକରି ପେଷ୍ଟ କଲା ଲେଖେ କରିକରି ଇ କଟ ଜାଗା ମାନକୁ ଲଗେଇଦେମା। ନାଇଲେ ତ ଏଲୋଭେରାର ଜେଲ ବି ଲଗେଇଦେଲେ ହେବା। ଯେନ୍ଟା ଆମର ପାଖେ ଅଛେ, ଯେନ୍ଟା ସୁବିଧା, ସେନ୍ତା କରି ଲଗେଇଦେଲେ ଇ ଜାଗାରେ କିଛି ଫଙ୍ଗସ ମାନଙ୍କର ଆଟାକ କରି ନାଇଁ ପାରେ। ଗୋଲାପ ଗଛକେ ଫଙ୍ଗସର ଆଟାକ ବହୁତ ଜଲଦି ହେଇଯାଏସି, ଆଉ ଯେନ୍ ଜାଗାରେ କଟ ହେଇଥିସି, ସେ ଜାଗାକେ ବହୁତ ଜଲଦି ଫଙ୍ଗସ ମାନେ ଆଟାକ କରସନ୍। ଆମେ ସେ ଜାଗାରେ ଫଙ୍ଗିସାଇଡ ପାଉଡର ହଉ କି ହଳଦୀ ହଉ କି ଏଲୋଭେରା ଜେଲ, ଯେନ୍ଟା ହେଲେ ଗୁଟେ ଲଗେଇଦେମା ବଏଲେ ଫଙ୍ଗସ ମାନଙ୍କର ଆଟାକ ସେ ଜାଗାକେ ହେଇ ନାଇଁ ପାରେ, ତ ଗଛ ଡ୍ୟାମେଜ ନାଇଁ ହୁଏ, ନାଇଲେ ଗଛ ଡ୍ୟାମେଜ ହେବାର ଚାନ୍ସ ଥିସି। ଥାର୍ଡରେ ହେଲା, ଆମର ଗମଲାରେ ଯେତେ ବି ବେକାର ଗଛ ମାନେ ଉଠି ଆଇଛେ, ତ ଘାସ ଘୁସା ଉଠି ଆଇଛେ, ତ ସେଟା ମାନକୁ କାଢିଦେମା। ଇ ବେକାର ଗଛ ଆଉ ଘାସ ଥିବା ବଏଲେ ଆମର ଗୁଲାପ ଗଛକେ ଇ ବେକାର ଗଛ ମାନେ ଖରାପ କରବେ। ଆମେ ଯାହା ବି ନ୍ୟୁଟ୍ରିସନ ଦେମା ଗମଲାରେ, ଇ ଗଛ ମାନେ ଖାଇଦେବେ ଆଉ ଗଛ କିଛି ନ୍ୟୁଟ୍ରିସନ ନେଇ ନାଇଁ ପାରେ। ଆମର ଗମଲାକେ ସେଥିର୍ ଲାଗି ସବୁବେଳେ ସଫା ସୁତର କରି କରି ବେକାର ଗଛ ମାନେ କାଢି କରି ସଫା କରିଦେମା। ଫୋର୍ଥରେ, ଆମର ଗମଲାରେ ଯେତେ ବି ପୁରୁଣା ମାଟି ଅଛେ, ଯେନ୍ ମାଟି ମାନେ ଆମେ ଆଗରୁ ଦେଇଥିଲା ଖତ ମାଟି, ସେ ସବୁକେ କାଢିଦେମା। ଏହାଦେ ଆଉ ସେଥିରେ କିଛି ବି ନ୍ୟୁଟ୍ରିସନ ନାଇଁ ନ, ତ ଆମେ ସବୁ ପୁରୁଣା ମାଟି ମାନକୁ ଗମଲାରୁ କାଢିଦେମା। ମିନିମମ୍ 1.5ରୁ 2 ଇଞ୍ଚର ମାଟି ଆମେ କାଢିଦେଲେ ଭଲ୍। ଆଉ ଯଦି ଯାର ପାଖେ ବେଶୀ ମାଟି ଅଛେ, ତ ସେ ଆଉ ଟିକେ ବେଶୀ ମାଟି କାଢିଲେ ବି ଭଲ୍। ଯେତ୍କି ବେଲ ତକ ଆମର ଚେର ପୁରା ନାଇଁ ବାହାରି କରି କାଠ ହେଇଯାଇଛେ, ସେତ୍କି ମାଟି ଆମେ କାଢି ପାରମା। ଯଦି ଆମର ଗଛର ଚେର ଯଦି ଡ୍ୟାମେଜ ହଉଛେ ବଏଲେ, ତାର ତଳକେ ମାଟି ନାଇଁ କାଢୁ, ବାକି ଉପରେ ଉପରେ ଯଦି ବେଶୀ ମାଟି ଅଛେ ବଏଲେ, 2-2.5 ଇଞ୍ଚ ତକ ବି ମାଟି ଆମେ କାଢି ପାରମା ଆମର ଗମଲାରୁ। ଇ ଗମଲାର ମାଟି ସବୁ କାଢିଦେଲା ପରେ ଆମେ ଗୋଟେ ଦିନ ଲାଗି ଗମଲାକେ ପୁରା ଛାଡିଦେମା ଖରା ପାଇବାର ଲାଗି। ଗୋଟେ ଦିନ ଲାଗି ଖରା ସୂର୍ଯ୍ୟ କିରଣ ଯେନ୍ତା ପାଉଥିବା, ସେନ୍ତା ଜାଗାରେ ଆମର ଗମଲାକେ ରଖିଦେମା। ତ ଆମର ଗମଲାରେ ଯଦି କିଛି ଫଙ୍ଗସ ଥିବା ବଏଲେ ବି ସେ ସୂର୍ଯ୍ୟ କିରଣରେ ସେଟା ଭଲ୍ ହେଇଯିବା, ଆଉ ଚେରକେ ବି ଟିକେ ଅକ୍ସିଜେନ ଆଉ ସୂର୍ଯ୍ୟ କିରଣ ମିଳି ପାରବା। ଆମର ଗମଲା ଯଦି ଟିକେ ରେଷ୍ଟ ପାଇବା ବଏଲେ ଠିକ୍ ସେ ଗଛର ଗ୍ରୋଥଟା ଫେର୍ ହେଇପାରବା। ତ ସେଥିର୍ ଲାଗି ବୋଲି ଗୋଟେ ଦିନ ଖରାରେ ପୁରା ଆମର ମାଟି କାଢିଦେଲା ପରେ ଗୋଟେ ଦିନର ଖରାରେ ଆମେ ଗମଲାକେ ପୁରା ଛାଡିଦେମା। ଫିଫ୍ଥରେ, ମିନିମମ୍ 24 ଘଣ୍ଟା ଗଲା ପରେ ଆମର ଗମଲାରେ ଆମେ ମାଟି ଆଉ କମ୍ପୋଷ୍ଟ ମିକ୍ସ କରି କରି ଦେମା, 50% ମାଟି ଆଉ 50% କମ୍ପୋଷ୍ଟ। ମୋର ଏଟା ଗୋବର ଖତ, ଆପଣମାନଙ୍କର ପାଖେ ଯେନ୍ ପ୍ରକାର କମ୍ପୋଷ୍ଟ ଅଛେ, ସେ କମ୍ପୋଷ୍ଟ ଦେଇ ୟୁଜ କରି ହେବା। ଆଉ ସେଥିରେ ଆମେ ଗୋଟେ ଗମଲାରେ 1 ଚାମଚ ହିସାବରେ ଲିମ୍ବ ପିଡିଆ ମିକ୍ସ କରି କରି ସେ ମାଟି ଆଉ କମ୍ପୋଷ୍ଟରେ ଗୋଟେ ଗମଲାରେ 1 ଚାମଚ ବେଲେ ଏଟା ମୋର 2 ଚାମଚ ଲେଖେ, ମୁଇଁ ଦୁଇଟା ଗମଲା ହେଦେ ରେଡି କରୁଛେଁ ଯେହେତୁ 2 ଚାମଚ ଲେଖେ ଲିମ୍ବ ପିଡିଆ ଦେଇଛେଁ। ଯଦି ଲିମ୍ବ ପିଡିଆ ଥିଲେ ବହୁତ ଭଲ୍, ନା ହେଲେ ଶୁଖା ଲିମ୍ବ ପତ୍ରକେ ଗୁଣ୍ଡ କରି କରି ବି ଆମେ ଦେଇପାରମା। ଲିମ୍ବ ପିଡିଆଟା ଦେଇଥିଲେ ଗଛରେ ରୋଗ ପୋକ କିଛି ଆକ୍ରମଣ ସହଜେ ନାଇଁ କରେ, ଯେନ୍ଟା କି ଗୋଲାପ ଗଛରେ ବହୁତ ଜଲଦି ରୋଗ ପୋକ ଆକ୍ରମଣ କରିଦେସି। ଆମେ ଲିମ୍ବ ପିଡିଆ ଦେମା ବଏଲେ ଗୋଲାପ ଗଛକେ ସହଜେ କିଛି ରୋଗ ପୋକ ଆକ୍ରମଣ କରି ନାଇଁ ପାରେ। ଆମେ ଯେତେ ମାଟି କାଢିଛୁଁ, ସେ ହିସାବରେ ଖତ ଆଉ ମାଟି ମିକ୍ସ କର୍ମା ଆଉ ଆମର ଗମଲାରେ ଦେଇଦେମା। ମାଟି ଖତ ଦେଇ ସାରିଲା ପରେ ଗମଲାରେ ଫେର୍ ପାଣି ଦେଇଦେମା। ସବୁବେଳେ ଆମେ ଏଇ କାମଟା ସନ୍ଧ୍ୟା ଟାଇମରେ କଲେ ବହୁତ ବଢିଆ। ତାରପରେ ସୂର୍ଯ୍ୟ କିରଣର ପ୍ରଭାବ ଟିକେ କମ୍ ଥିସି ସନ୍ଧ୍ୟା ହେଲା ପରେ, ରାତି ହେଇଯାଏସି ଯେହେତୁ, ସେଥିର୍ ଲାଗି ସବୁବେଳେ ସନ୍ଧ୍ୟାରେ ହିଁ ଏ କାମଟା କର୍ମା। ଆଉ ପାଣି ଆମେ ଗମଲାରେ ଏତ୍କି ଦେମା ଯେନ୍ତା ଡ୍ରେନେଜ ହୋଲ୍ ବାଟୁ ପାଣି ବାହାରି ଆଏବା। ବେଶୀ ୱାଟରିଂ ନାଇଁ କରୁ କି କମ୍ ୱାଟରିଂ ବି ନାଇଁ କରୁ। 6ରେ ଆମେ ଯେତେ ବି ଡାଳ ଆମର ଗମଲାରୁ କାଢି ଦେଇଛୁଁ, ଆମର ଗଛରୁ ଆମେ ଯେତେ ବି ଡାଳ ମାନେ କାଟି କରି ରଖି ଦେଇଛୁଁ, ସେଟାକେ କେବେ ବି ନାଇଁ ଫିକୁ। ସେ ସବୁ ଡାଳକେ ଆମେ ଭଲସେ ବାହାର କରି କରି ନୂଆ କରି କରି ଆମେ ଲଗେଇ ପାରମା। ଆଉ ସେ ଡାଳ ଲଗାବାର ଲାଗି ହେଲେ ଏଟା ଦେଖୁନ୍, ମୁଇଁ ମାଟି, କମ୍ପୋଷ୍ଟ ଆଉ କୋକୋପିଟ୍ ଏଟା ସବୁ ମିକ୍ସ କରି କରି ରଖିଛେଁ। ତ ଏଟାକେ ଆମେ ଗୁଟେ ଗମଲାରେ ହଉ କି ଯେନ୍ତା ବି ହଉ ପ୍ଲାଷ୍ଟିକ ଡବା, ଏଟା ଗୁଟେ ମୁଇଁ ପ୍ଲାଷ୍ଟିକ ଡବାଟେ ରଖିଛେଁ, ସେଥିରେ ହିଁ ଲଗାମି। ଆମେ ଯେନ୍ଥିରେ ବି ଲଗାମା, ତା ଡ୍ରେନେଜ ହୋଲ୍ ଆଘ କରିଦେଇଥିମା। ପାଣି ରହିଲେ ନିଶ୍ଚୟ ସେ ଚାରା ଗଛ ମାନେ ଖରାପ ହେବା। ତ ଡ୍ରେନେଜ ହୋଲ୍ କରିଦେଲା ପରେ ଆମେ ଏଇ ମାଟି ସବୁ ଭର୍ତ୍ତି ଦେମା ଆଉ ଟାଇଟ କରି କରି ଜାକି ଦେମା। ତାପରେ ଆମେ ଯେତେ ବି ଆମର ଗଛରୁ ଡାଳ କାଢି ଦେଇଛୁଁ, ସେ ଡାଳର ପିସ୍ ପିସ୍ କରି କରି ନୂଆ ଚାରା ଆମେ ଲଗେଇ ପାରମା। ଆମେ ଯଦି ଏନ୍ତା କର୍ମା ବେଲେ ଆମକୁ ନେକ୍ସଟ ସିଜନରେ ପୁରା ବହୁତଟେ ନୂଆ ଗଛ ବି ମିଳି ଯାଇ ପାରବା। ମୁଇଁ ଯେତେ ବି ଡାଳ କାଟିଥିଲି, ତାର ପତଲା ପତଲା ଡାଳ ସବୁ କାଟି ଦେଇକରି ମୋଟା ମୋଟା ସବୁ ଡାଳକେ ଏଇଟା ମୁଇଁ ରଖିଛେଁ ପାଣି ଦେଇକରି। ଗଛ ମାନେ ସନ୍ଧ୍ୟାରେ ଲଗାଲେ ଯେହେତୁ ଭଲ୍, କାଲି ମୁଇଁ ଆଉ ଡେରି ହେଇଗଲା ଯେହେତୁ ଆଉ ଲଗେଇ ନାଇଁ ପାରିଲି ନ, ତ ମୁଇଁ ଏଟାକେ ପାଣି ଦେଇକରି ସବୁ ଡାଳକେ ରଖି ପକେଇଥିଲି। ତ ଗୁଟେ ଦିନ ପରେ ଏଟା ଆର ଦିନ ଏଟା ଲଗାଲେ ବି କିଛି ଖରାପ ନାଇଁ ହୁଏ। ମାଟି ଉପରେ ଫାଷ୍ଟ ପାଣି ଦେଇ ଦେଇକରି ହିଁ ମାଟିକେ ଭଲସେ ଦବେଇ ଦମା, ତାପରେ ସେଥିରେ ହୋଲ ମାନେ କରି କରି ଏଇ ଗଛ ମାନଙ୍କୁ ଆମେ ଲଗାମା। ଗୋଲାପ ଡାଳ ଲଗାଲା ବେଳେ ଆମେ ଏଲୋଭେରା ଜେଲର ୟୁଜ କର୍ମା, ସେଟା ବହୁତ ବଢିଆ ରୁଟିନ ହରମୋନ। ଆମର ପାଖେ ଯଦି ରୁଟିନ ହରମୋନ ଅଛି ତ ଆମେ ରୁଟିନ ହରମୋନ ୟୁଜ କର୍ମା, ଯଦି ନାଇଁ ନ ବେଲେ ଏନ୍ତା ଏଲୋଭେରା ଜେଲରେ ବି ଆମେ ଡିପ୍ କରି କରି ଗଛ ଲଗେଇ ପାରମା। ରୁଟିନ ହରମୋନ ଦେଲେ ଚେରଟା ବହୁତ ଜଲଦି ବାହାରି ପାରସି, ତ ହେଥିର୍ ଲାଗି କିଛି ନା କିଛି ଗୁଟେ ରୁଟିନ ହରମୋନ ଦେବାଟା ବହୁତ ଜରୁରୀ ଆଏ। ଚେର ଯେତେ ଜଲଦି ବାହାରବା, ଆମେ ସେଟାକେ ଫେର୍ ନୂଆ କରି କରି ଅଲଗା ଜାଗାରେ ରିପୋଟ କରି ପାରମା। ଆମେ ଯେତେ ବି ଡାଳ କାଟିଛୁଁ, ସବୁକେ ଲଗେଇଦମା। ଯଦି ସବୁ ବି ନାଇଁ ଜାଗଲା ବେଲେ, 50% ଜାଗଲା ବେଲେ ବି ଆମର ପାଖେ ବହୁତଟେ ଗଛ ଆଗକେ ହେଇପାରବା। ଯେତେ ବି ଆମେ ଡାଳ ମାନେ କାଟିଥିସୁଁ, ବହୁତ ଜଣ ଫିକି ଦେସନ୍, ନାଇଁ ଦଉଁ। ଯେନ୍ ମାନଙ୍କୁ ଗଛ ଭଲ ଲାଗ୍ସି, ସେମାନଙ୍କୁ ବି ଗିଫ୍ଟ କରି ପାରମା, ଯେ ଡାଳ ନେଇକରି ଲଗାବାକେ ସେମାନେ ଚାହେଁସନ୍। ତ ଇତାର ପତ୍ର ସବୁକେ କାଢିଦେମା ଆଉ ଇ ଡାଳ ମାନେ ଲଗାମା। ଗୋଲାପ ଗଛରେ ପତ୍ର ଥିଲେ ଇ ପତ୍ର ସବୁ ପହଲା ଝଡାବା, ତାପରେ ଯାଇକରି ଗଛ ଜାଗବାଟା ଷ୍ଟାର୍ଟ ହେବା। ହେଥିର୍ ଲାଗି ଆମେ ଯଦି ଆଗରୁ ଏକା ପତ୍ର ସବୁ କାଢିଦେମା ବେଲେ ଗଛ ବଢିଆ ସେ ଷ୍ଟାର୍ଟିଂ ରୁ ଏକା ଜାଗବାଟା ଷ୍ଟାର୍ଟ ହେଇଯିବା। ଯେତେବେଳେ ସବୁ ଚାରା ଗଛ ରେଡି ହେଇଯିବା, ମୁଇଁ ଫେର୍ ଆପଣ ମାନଙ୍କର ସାଙ୍ଗେ ଭିଡିଓ ସେୟାର କରିମି। ମୁଇଁ ଭାବୁଛେଁ ଟିପ୍ସ ସବୁ ଆପଣ ମାନଙ୍କର ହେଲ୍ପରେ ଆସବା ବୋଲିକରି। ଆପଣ ମାନେ ବି ନିଜର ରୋଜ ପ୍ଲାଣ୍ଟର କେୟାର ଏନ୍ତା କରି ନଉନ୍, ଆଉ ଏଇ ସିଜନରେ ଏକା ବହୁତ ବହୁତଟେ ଗୋଲାପ ଫୁଲ ଆଉ ବହୁତ ବଡ ବଡ ସାଇଜର ଗୋଲାପ ଫୁଲ ପାଇପାରୁନ୍। ଭିଡିଓଟା ଲାଷ୍ଟ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।